ମା, ଏତେ ପରବା ଏଛେନ୍ କାଟବ? ତମର ଅଣ୍ଟା ନାଇଁ କେଁ? ଅଣ୍ଟା ନାଇଁ କେଁ ରେ ବା? କାଟି ଦେସି। ଲୁକ ଜମିବେ ବେଲେ ନାଇଁ କାଟିଲେ ହେବା କେଁ? ଯେ ମାଇ ମାନେ ଅଛନ୍, ବୋହୂ ମାନେ ଅଛନ୍, ନାଇଁ କରବେ? ମାଇ ମାନେ, ବୋହୂ ମାନେ ପରବା କାଟବେ କି କାମ କରବେ? ସେଥିର୍ଲାଗି ମୁଇଁ ତ କିଛି କାମ କରି ନାଇଁ ପାରେ। ବେଲେ ହେଥିର୍ଲାଗି ଦିଅ ଯେ ମୁଇଁ କାଟିଦେବି, ତୁମେ ନେବ ବୋଲିକରି କହେସି, ଆଉ ମରେଇ ଦେସନ୍ ବେଲେ କାଟି ଦେସି। ବୁଲା କିନ୍ଦ୍ରା କାମ କରି ନାଇଁ ପାରେ। ବେଲେ ମାଇ ମାନେ ପରବା ଆନିକରି ଗଦେଇ ଦେସନ୍। ଦିଅ କାଟିଦେବି ବୋଲିକରି କହେସି ବେଲେ ସବୁ ମରେଇ ଦେସନ୍ ବେଲେ କାଟି କୁଟିକରି ଭରିକରି ରଖିଦେସି, ସେ ନେସନ୍ ରାନ୍ଧସନ୍। ହଏ ଗୋ ମାମା, ଆଜିକାଲି ତ କେତେ ସୁବିଧା ହେଲାନ। ଫେର୍ ଇଟା ମାନେ କାହେଲେ ଟିପୁଛ? ହେନ୍ତେ ତ ଇ ଯେନ୍ ପଇସା ଦେଲେ ସାଙ୍ଗେ ସାଙ୍ଗେ ତ ଆନି ପକଉଛେଁ ଆମେ। ତାରପରେ ଏଛେନ୍ ତମେ ଯେନ୍ ଇଟା ତୁଲୁଛ, ଇ ଯେନ୍ ପତର ପୁତରା ଆନୁଛ, ଏଟା ଜଙ୍ଗଲ ନଷ୍ଟ ନାଇଁ ହେବାର୍ କେଁ? କାଁ ବଏଲୁ? ଏଛେନ୍ ତ ତୁମେ ସୁବିଧା ବୋଲଛ, ଆଉ ପ୍ଲାଷ୍ଟିକର ଖଲି ଦନି ଆନ ଖାଉଁ ବୋଲଛ। ହେଁ? ଇ ଦନିକେ ପାରବା? ସେଥି ରୋଗ ବାଗ ହଉଛି, ଏଥି ରୋଗ ବାଗ ନାଇଁ ହୁଏ। ସେଥିର୍ ଲାଗି ଟିପସି ଘରେ ବସି। ମାମା, ଏଛେନ୍ ତ ପଟା ଖଟ୍ ହେଲାନ, ଏଥିରେ ଗଦି ପକେଇ କରି ଆମେ ଶୋଉଛୁଁ। ବେଲେ ଇଟା କାଁ ଟିପା ହେଇଛେ ଏଛେନ୍? ଇଟା ଆଉ କାଁ କରୁଛ ଯେ ରଖିଛ? କାଁ ବଏଲୁ? ଇଟା ନାଇଁ ହେଲେ ନାଇଁ ଚଲେ। ଗଦିଟା ଚାର୍ ଜଣ କାନ ଶୁଇଦେବ। ଆଉ ଝି ବେଟି ଯାହା କରିଛୁଁ, ଆଇଲେ ଗଲେ କାଣା ପକାଲେ ଶୁଇବେ? ସେଥିର୍ ଲାଗି ବୁନ୍ଦୁଆ ଖଟ କନା ରଖିଛୁଁ। ଆଉ ଝିଅ ବେଟି ଆଇଲେ ପକେଇଦେଲେ ଶୁଇବେ ବୋଲିକରି ଇଟା ପକେଇଛୁଁ, ଦଶେଇଛୁଁ ଆଉ ରଖିଛୁଁ। ଯେ ସେ ଯେନ୍ ଖଟ୍, ଯେନ୍ ଦଉଡ଼ି ଖଟ୍, ହେଟା ଏଛେନ୍ ବି ଗୁଥୁଛ ଫେର୍? ଏ ବା ଦଦା ଥିଲେ ବେଲେ କରୁଥିଲେ ସବୁ। କଁରିଆ ପଟ୍ ମୁଇଁ ଛଡ଼େଇ ଦଉଥିଲି, ବୁନ୍ଦୁଆ ଛଡ଼େଇ ଦଉଥିଲି, ଗୁନ୍ ଧରନ୍ ଆଉ ଖଟ ବନେଇକରି ଗୁଥନ୍। ଏଛେନ୍ ଆଉ କଁରିଆ ପଟ୍ କାଉଁ ପାଇବୁ, ନାଇଁ ତ ଗୁଥବାର୍। ବେଲେ ଏଛେନ୍ ଘିନି ଆନିକରି ବୁନ୍ଦୁଆ ବି ଖଟ ଗୁଥିକରି ପାଞ୍ଚଟା 10ଟା ରଖିଛେଁ, ଝି ବେଟି ଶୁଇବେ ବୋଲିକରି। ମାମା, ହୀରାକୁଦ ଡ୍ୟାମ୍ ବନ୍ଧା ବେଲେ ତମର ଗାଁ ପରେ ବୁଡ଼ି ଗଲା ବେଲେ ହେନୁ କେନ୍ତା କରୁଥିଲ? ସେନେ ବଲ୍ ନାଇଁ, କିଛି ନାଇଁ, ଚିମ୍ନି ଯାଉଥିଲୁ, ଢେକି ରଖିଥିଲୁ, ଧାନ୍ କୁଟୁଁ, ଆଉ ମଉଲ୍ ବି ଉଡ଼େଇ ଯାଉଁ, ଭାତ୍ ପଖାଲ୍ ବି ରାନ୍ଧୁଁ, ଆଠାରି ନୁଡ଼ା ଘସୁଁ, ସବୁ କାମ କରିଛୁଁ ବା। ପାଏନ୍ ବି ବୋହିଛୁଁ 10 ଜୁରା, ବ୍ୟବସା ବି କରିଛୁଁ, ଖତ ବି 10 ଗେଣ୍ଡୁଆ ପକେଇଛୁଁ। ଆମର୍ ଜଞ୍ଜାଲ ଯେତେ ତେତେ ଜଞ୍ଜାଲ ଥିଲା ସେବେଲେ, ଏଛେନ୍ ଆଉ କିଛି କାମ ନାଇଁ। ଏବର୍ ବୋହୂମାନେ କିଛି କରି ପାରନ୍ ନାଇଁ, ଆଉ କରନ୍ ନାଇଁ, ଆଉ କରବାର୍ ବି ନାଇଁ। ଯେ ଆମେ ଯେନ୍ ହେ ଢେକିଟା କହିଲେ, ହେ ଢେକିଟା କାଣା? ଢେକିଟା ବେଲେ, ମଉଲ ଗଛ କାଟି ଦଉଁ, ଢେକି ବନେଇକରି ସମା ଦେଇ ଦଉଁ, ଧାନ ସିଝେଇ କରି ସେଠି କୁଟୁଁ ଗୁଡ଼େ, ଏନ୍ତା କରି। ହଁ, ସକାଲ ପାଇଲେ ଖଁଡ଼େ ଚାଉଲ୍, ସକାଲ ପାଇଲେ ଖଁଡ଼େ ଚାଉଲ୍, ଏନ୍ତା କରି 20 ପସ୍ତମା, 25 ପସ୍ତମା ଚାଉଲ କରୁ, 12 ମାସି ଖାଉଁ। ପସ୍ତମା ମାନେ କେତେ କେଜି? ପସ୍ତମା ବେଲେ 8 ତାମିକେ କୁଟେ। ହଁ, 8 କୁଟାକେ ପସ୍ତମା। ଆଉ 8 କୁଟାକେ ପସ୍ତମେ। ଆଉ 16 କୁଟାକେ 2 ପସ୍ତମା। 2 ପସ୍ତମା ପୁରା ବାନ୍ଧି ଦେଲେ ଗଲା 2.5 ମାସ ଖାଉଁ। ଆଉ ଗାଏ ବଲଦ କେତେ ପଟ ରଖିଥିଲ? ଗାଏ ବଲଦ 80 ପଟ, 50 ପଟ ରଖିଥିଲୁ। ଏକଲା ସମ୍ଭଲୁଥିଲ? ହଁ, ଦେଶୀ ଗାଏ 12 ପଟ ଦୁହୁଥିଲୁ। ସେଥିରୁ ଗୁର୍ସ ଏତ୍କି ଖାଇଦେବୁ ବେଲେ ବି ତୋର୍ ଦେହ ମାସକେ ମୁଟେଇ ଯିବୁ। ଘି ଏତେ ଖାଇବୁ ବେଲେ ଗମ ଗମେଇ ଯିବା। ସେତେବେଲର କାମ ଦୁସରା ରେ ବା, ଏଖିନିର କାମ ଦୁସରା। ମାମା, ତମର ବାରି ବଗିଚା କାଁ କରିଥିଲ କି? ବାରି ବଗିଚା ଆମେ ସବୁ କରୁ, ଆମେ କିଛି ଘିନି ନାଇଁ। ଆମେ ମଉଲ ବି ଉଣୁ, ଟୁଲ ଯେନ୍ କରୁ, ସେ ଟୁଲ ତେଲ ଥି ଆମର୍ ସବୁ ହେଇଯାଏ। ଜଡ଼ା ତେଲ କରୁ, ମିର୍ ତେଲ କରୁ, ପର୍ଝନା ତେଲ କରୁ, ସେଇଠି ପିଠା ଖାଉଁ। ଶହ ଶହ ତାଲ୍ ଗଛ ଥିଲା। ବର୍ଷା 4 ମାସ ବୁଧୁର ନୂଆଖାଇକେ ତାଲ୍ ପିଠା ଖାଇସାରୁ। ସେ ବରା ଦିନେ, ପୁଡ଼ା ଦିନେ, ଏଁରି ଦିନେ, ଚକେଲ୍ ଦିନେ। ତୁମେ କାଣା ଖାଇଛ ରେ? ଆମେ ଯେତ୍କି ଖାଇଛୁଁ। ହଁ? ଆଉ ଝୁରି ବେଲେ ତ ଯେତେ ତେତେ। ଧଏଁ ଚୁରିଆ ଖେଲେଇ କରି ସୁରୁ ସୁରୁ ଝୁରି ମାରି କରି ହାଁଡ଼ ବସେଇ କରି ଘନା ତେ ତପେଇ କରି ଝୁରି ଶୁଖେଇ ଶୁଖେଇ କରି ଡଲା ଡଲା ରଖୁଁ। ଯେ ଧଇଁର ଚୁଲିଆ କାଣେ? ଧଇଁ ଚୁରିଆ ବେଲେ ସେ ବିରେନ୍ ଖାରି ଥି ଚୁରିଆ କରୁଁ, ଆଉ ବାଉଁଶ ଖଡ଼ା ଥି ଧଇଁ କରୁଁ। ହଁ। ମାନେ ଏଟା କାଣା, ପାଏନ୍ ଯାଉଥିସି ବୋଇଲେ? ଧଇଁଟା ଏନ୍ତା ଲମ୍ବା କରିଦଉଁ, ଆଉ ଏନ୍ତା ଥିଲା ଖପି ଦଉଁ। ବେଲଗୁଡ଼ା ଖେଲେଇ ଯାଉଁ, ସକାଲୁ ଝାରି ଆନୁ। ହେଁ? 12 ବଜା ଯାକ ସେ ଝୁରି ଶୁଖଉଛୁଁ। ହଁ। ଶୁଖିଗଲେ ଫେର୍ ରଖମୁ। ଗଲା 12 ମାସି ଆମର ଘରେ ଶୁଖା ଝୁରି, ପଚା ଝୁରି, ଆଗ କେତେ ଖାଉଥିଲୁ। କଣ୍ଟା ବନ୍ଧ ଭରିଥିଲା ଆମର। ଆଉ ଆଚାର ଆଉ ବଡ଼ି ବୁଡ଼ା କରୁଥିଲ କି? ବରି କାଣା? ଆର୍ ତାମି ବିରି ଆମେ ପକଉଁ। ଏବର୍ ଲେଖେ ଖଣି କରି ନାଇଁ ପକଉଁ। ଆର୍ ତାମି ବିରି, ଫୁଲ୍ ଦି ତାମି, କଖାର୍ ତାମି, ରାଏଟ୍ ଦି ତାମି ପକେଇଦେଲେ ଆମର ବର୍ଷେ। ଆମେ ଏନ୍ତା ଖାଉଁ ନାଇଁ। ଫୁଲେଇ କରି ବି ଖାଉଁ। ଶାଗେ ପତ୍ରେ ଟିକେ ଖାଇମୁ, ତାର ବର୍ଷେ ପାଇଯିବା। ହେଁ? ମୁଗ କରୁଥିଲୁ, ବିରି କରୁଥିଲୁ, କୁଲଥ କରୁଥିଲୁ। ଆମେ କେନ୍ସିଟା ପରାତେ ନାଇଁ ଥେଇ, ନାଇଁ ଥେଇ। ବାଇଗନ୍ ଜଗଉଥିଲୁ, ଏଖେନ୍ କାଏଁ ବାଇଗନ୍? ଏଡ଼କେ ଖୁରି ହେଲିନି ବାଇଗନ୍, ଗୁଟେ ବାଇଗନ୍ ତୋଳବୁ ହେଲେ ଗୁଟେ ତରକାରୀ। ହଁ। ଖୁଖରୀ ଗଦେଇ ଦଉଁ ଯେ ଶହ ଶହ ତାଲ୍ ଗଛ ଥିଲା। ହେତ୍କି ପିଠା ପଣା 4 ମାସ୍ ଖାଉଁ, ଫେର୍ ଗଦେଇ ଦଉଁ ଖୁଖରୀ ଯେ ଭଜା ଦି ଚଟୁ ଭାଜି ଦଉଁ, ଆମିଲ୍ ଟିକେ ରାନ୍ଧିଦେଲେ ଖାଇଦଉଁ। ଏଖେନ୍ ତୁମେ ଯେନ୍ତା 10ଟା ଖାଉଛ, ଆମେ ନାଇଁ। ସକାଲ ବେଲେ ଦାଏଲ୍ ଆଉ କି ଝୁରି, ଆଉ ରାତି ବି ଦାଏଲ୍ କି ଝୁରି। ସକାଲ ବେଲେ ଆମିଲ୍ ରାନ୍ଧୁ, ଶାଗ୍ ଖରଡୁ, ଖୁଖରୀ ବାଲୁ, ଇ ଜାଡ଼ 4 ମାସ। ଆଉ ବେଲେ ବେଲେ ଦାଏଲ୍ ରାନ୍ଧୁ, କଞ୍ଚା ବି ଗୁଟେ ଗୁଟେ ଛଡ଼େଇ ଦଉଁ, ଖାଇଦଉଁ ପଖାଲ। ଏଖେନ୍ 10ଟା ତୁନ, ରୁଟି ଫୁଟି ଆମେ। ମାମା, ତମର ବେଲେ ତିହାର ବାହାର କେନ୍ତା ମନଉଥିଲ? ତିହାର ବାହାର ବୋଲଛୁ? ତିହାର ବାହାର ବେଲେ କାଣା? ମଗଶିର ମାସେ ଚାର୍ ପାଲି ଗୁରୁବାର ପରେ ଆଠୁଆରୀ ନୁଡ଼ା ଘଷୁଁ, ଆଉ ଗୁରୁବାର କରୁଁ, ଖିରି ପିଠା କରୁଁ, ଭୋଗ ଲଗଉଁ, ଖାଉଁ। ମଗଶିର ଗଲା। ହବିଷ ମାସେ ସକାଲୁ 5 ବଜେ ଉଠିକରି ଗାଧୁଁ, ପାଞ୍ଚ ବର୍ଣ୍ଣର ଗୁଣା କରୁଁ, ଗାଧି କରି ଆସ୍ଲେ ତୁଳସୀ ଗଛେ ପାନି ଦଉଁ, ମୁର୍ଜ ଥାପୁଁ, ବଇଠା ଜାଲୁଁ, ଥାଲିଥି ହେଟା କରୁଁ। କୃଷ୍ଣ ମହାପ୍ରଭୁ, ଶିବ ମହାପ୍ରଭୁ ନାଁଥି ଧରିକରି ଉଠାନି ଗାଉଁ, ଆଉ ପୂଜା ପାଠ କରୁଁ, 8 ବଜି ଯାଏ। ହବିଷ ମହାତ୍ମା ଗାଉଁ, ତେହେରୁ ସବୁ କାମ ସାଏଲେ ଏତ୍କେ ଘରକେ ଆସିକରି ଏତ୍କେ ଘରର୍ ବୁତା କରୁଁ। ରନ୍ଧା ବଢ଼ା, କେନ୍ ଖୁଆ ପିଆ କରୁଁ। ପୁନି ଦିନେ ବି ହବିଷ କରୁଁ, ପଞ୍ଚକ 5 ଦିନ ହବିଷ କରୁଁ, ମାସ ଯାକର୍ ନାଇଁ କରୁଁ। ଆଉ ପୁନି ହେଇଗଲେ ଗୀତ ବଢ଼େଇ ଦଉଁ, ଚୁରା, ନଡ଼ିଆ, ଲିଆ, ଯାହା ଥିବା ବୁଷ, ମହି, ଦହି ଦେଇକରି ଚିଟକି ଆଉ ଆସୁଁ, ଆଉ ତେହେରୁ ଏତ୍କେ ଗୁଟି ହାଣ୍ଡି ବାଟି କରି କରି କାର୍ତ୍ତିକ ମାସେ ଖାଇଲେ ପୁନି ସରିଲା। ପୁନିର୍ ଆର ଦିନେ କାଣା? ଝୁରି ଆନ୍ମୁ, ନହେଲେ ମାଂସ ଆନ୍ମୁ, ସବାଖାଇ ବୋଲିକରି ମାର୍ମୁ, ଯାହା କୁଟୁମ ଥିମୁ, ହସି ଖୁସି କରି ରାନ୍ଧି ବାଢ଼ି କରି ଖାଇମୁ, ଆଉ କାଣା କରମୁ? ପୁଷ୍ପୁନି ଦିନେ ବି ଆନ୍ସୁଁ ମାଂସ, ସେଟା ପୁଷ୍ପୁନି ମାଂସ ମରା କରସୁଁ, ପକଡ଼ି କରମୁ, ବରା କରମୁ, 12ଟା ପିଠା କରି କରି ପୁଷ୍ପୁନି ଦିନେ ବି ଅତି ଉତ୍ତମ କରି କରି ଖାଇସୁଁ। ଖରା ଦିନେ କଥା ଟିପସୁଁ, ବର୍ଷା ମାସେ ଚକେନ୍ ଟିପସୁଁ, ମଗଶିର୍ ପୁଷ୍ ଧାନ୍ କୁଟସୁଁ, ଧାନ୍ ସିଝାସୁଁ, ଧାନ୍ ମରାସୁଁ, ପୋର୍ ପାଛେରସୁଁ, ଚାଉଲ୍ କରସୁଁ। ଆମେ ଭୁଛାର୍ ମୁଟେ ନାଇଁ କରି। ଏଛେନ୍କା ସବୁ ପରାଶ୍ରୀ ହଉଛେ। ମାମା, ତମେ ପରେ ହୀରାକୁଦ ଡ୍ୟାମ୍ ବୁଡ଼ି ବେଲ? ବୁଡ଼ି ବେଲେ ଥିଲ। କେନ୍ତା? ବୁଡ଼ି।